ଦେଖ, ଦମ ଅଛେ ବେଲେ କେଚ୍ ଛିନ। ଏ କାର୍ ଦମ ଅଛେ କେଚ୍ ଛିନ, ଦେଖ, ସବୁ 6-4 ଯିବା। ତ ମାର, କେତେ ଦମ ଅଛେ ଇଏ। ତ ପୁଣି ଆସେ ଫିଲ୍ଡିଂ କର, ଦେଖ ଗଲା। ଏ ରାମୁ, ଲେଟ୍ ହେଲାନ, ଟିଉସନ୍ ପଢ଼ିଯିମା, ତୁମର ମା ମାନେ ଡୁଖେ ବଠିଛନ୍। କିଏ ଆସିଲୁ ମହେନ୍ଦ୍ର ବାବୁ ବୋଲି? ହାଁ? ହଁ, ଚାଲ, ଯୋଉ ନା, ଯୋଉ ସଦା ଟିଉସନ୍‌ର ଲେଟ୍ ହେଲାନ, ଚାଲ। ଖୋଲି ଦେଇଛୁ କେନ୍? ହଁ। ତୁଇ ପଲା ନା, ଆମେ ଯିମୁ ନା, ଆମେ ଚାଲ ଦେଇଛୁ। ଯା। ଜଲଦି ଜଲଦି ଯିମୁ, ସଦା ମାଷ୍ଟର ଯିମୁ ବାବା ଆମକୁ। ଜଲଦି। ସବେ, ଏ, ଜଲଦି ମା ପଢ଼ି, ଓ ଜଲଦି ଛୁଟି ପଲାମା। ଏ ବୋଇ, ମତେ ଝାଡ଼ା ଲାଗୁଛେ, ତମେ ଯାଅ ତ, ମୁଇଁ ଯାଉଛେ। ଯା, ଯା, ଯା। ଯାଅ ତ, ହେଁ, ଆରାମ ସେ ପାଠ ପଢ଼ବ। କେତେ ବେଲେ ବେଗା? ଦେଖୁନ୍ ତ। କଲ୍ କରୁଛି। ହ୍ୟାଲୋ, ହଁ ବେବି। ବେବି, ଜଲଦି ଆସ। କେନ୍ ଅଛ? ହଁ, ଆସ, ଏନ ଅଟକିଛେଁ ଗଛ ତଲେ। ହଁ, ଟିଉସନ୍ ଯିବାର ଅଛି, ଜଲଦି ଟିକେ ଆସ, ଏଟା ସଭେ ପଲାଲେ ନ। ହଁ, ଅଟକିଛେଁ, ଏକେ ସାରି ଯିମା, ଆସ। ଏତେ ଲେଟ୍ କେନ୍ତା କଲ? ଚାଲ ଯୋଉ, ମାଷ୍ଟର ଶୁଣବା ନାଇଁ ପଛେ ଏଟା। ଲେଟ୍ ହେଲା, ମାଷ୍ଟର ବି ଶୁଣବା, ଚାଲ ଜଲଦି। ଶଲା ବୁଢ଼ା କେତେଟା ବାବୁ? ଆସୁଥିବା ବହି। ଆଜ୍ଞା, କେନ୍ତା ଏତେ ଲେଟ୍ କଲ? ହେଁ, କାଠ ଯୁଡ଼େ ନେଇ ଯାଇଥିଲି ବୋ, ବେଲେ ଲେଟ୍ ହେଇଗଲା। ଓ, ସେ ଦୁହେଁ କେନ୍ତା ନି ଆଇଲେ ବୋ? ରାମୁ ଝାଡ଼ା ହେଇଥିଲା ଆଜ୍ଞା, ସେ ଆରେ କଥା ମୁଇଁ ଜାନି। ଆସି ଦେ ଦେଖମା। ତ ବାହାର କର ସେ, ଆମେ ପଢୁଥିମା। କାର କର ରେ ଏଟା? ନାଇଁ, କମିନା ସାର୍। କେ କରୁଥିଲ ବୋ ଏତେ ଲେଟ୍? ଝାଡ଼ାଟେ ଲାଗୁଥିଲା, ଝାଡ଼ା ବସିଥିଲି। ଆସ, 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 ଜଲଦି ବସ। ହଁ, ହଁ। ତ ଚାଲ, ଆମର ଟପିକଟା ଷ୍ଟାର୍ଟ ହେବା। ତ ବହି ମାନେ ସବେ ବାହାର କର। ଆଜ୍ଞା, ବହି ନାଇଁ। କେହିଁ ସେ ପଢ଼ି ଆସେ ବୋତେ? କେବେ କହିନି। ଇଟା ଦେଖମି। ହଁ, ଦେଖ, ଏତାଟା ଦେଖ। ତ ପହେଲା କ୍ୱେଶ୍ଚନ, ଚେନ୍ନାଇର ନାଁ ଚେନ୍ନାଇ କେନ୍ତା କରି ହେଲା? କିଏ ଜାନିଛ, ହାତ ଟେକ। ତ ଚେନ୍ନାଇ ଥି କିନି ଲୋକମାନେ ନା କିନି ଧୁତି ପିନ୍ଧସନ୍, ଓ ଧୁତି ଥି ଚେନ୍ ନି ଥାଏ, ହେଥର ଲାଗି ସେ ଜାଗାର ନାଁ ଚେନ୍ନାଇ ହେ। ତୋର ମାଷ୍ଟର କିଏ ରେ? ତମେ ତ ମତେ ପଢ଼ାସ। ହଁ, ହଁ, ହଁ। ତ ନେକ୍ସଟ କ୍ୱେଶ୍ଚନ, A ଫର କାଣା ବୋ? ସାର୍, ଆଲୁ। ଶଲା, ଯେତେ ପଢ଼ାଲେ ତ ତୁଇ ନି ଜାନବାର। ଏ ଓମ୍, କହିଦେ ତ ରେ। A for apple. Very good. ସବ୍ ତାଲି ମାର। ତୁତୁରେ ଯିମି। ସବୁବେଲେ ତୋତେ ଏକଲା ଲାଗଲା ରେ। ଯା ଶଲା। ର ଦେଖମି ଟିକେ ଯାଏସି, ଶଲା କାଁ କରୁଛେ ଯେ ଡେଲି। ଶାଲା ମାଷ୍ଟର ବହୁତ ଦାଦାଗିରି କରୁଛେ ବୋ। ଦେଖିନେ ନି ଶାଲାକେ। ଦାଢ଼ି ମେଛା ପାଚି ଗଲାନ, ବୁଢ଼ା ମାକଡ଼, ପାତି ମାକଡ଼ ହେବାର ଦିଶୁଛି। ଶାଲା କାଁ ବୋଲୁଥିଲୁ ରେ? ସାର୍। ଆଜ୍ଞା। ଶଲା ଚଲ। ତ ପିଲେ, ତମେ ଉତ୍ପାତ ନି ହୁଅ ଏନ୍ତା, ତୁମର ପରୀକ୍ଷା ଆସୁଛେ, ପାଠ ସାଠ ପଢ଼। ସାର୍, ତମେ ଏତେଟା ପାଠ ପଢ଼ଲେ କାଁ ଫାଇଦା ଦଉଛେ? ଚେନ୍ନା ଚାକିରି ଗୁଟେ ପାଇଲ ଓ ଫଟାସ କରି ଦି ଦଉଛ। ତୋତେ ଆଉ କିଛି ନାଇଁ କରେନ, ତୋର ବୁଆକେ କଲ୍ ଲଗଉଛେଁ ଇହାଦେ। ସାର୍, ମୋର୍ ବୁଆର ଫୋନ୍ ପାନି ପଡ଼ିଯାଇଛେ। ତୋତେ ଆଉ ପାରି ନି ହୁଏନ ବୋ, ତୁଇ ଯେନ୍ତା କରୁଛୁ କର। ହଁ, ଛାଡ଼, ଇ ତ ପାଠ ସାଠ ନି ପଢ଼େନ, ତମେ ଭଲସେ ପଢ଼। ତ ଚାଲ, ଲେଟ୍ ହେଲାନ, ଛୁଟି ଯିମା। କାଣା ବୁଝି ଏନ୍ତା ବସି? କାଣା ବୋ, ମେଟ୍ରିକ ପରୀକ୍ଷା କାଲୁ କାଲକେ ଅଛେ, କିଛି ପଢ଼ିନି। ତୁଇ ପଢ଼ିଛୁ କି ନି? ହଁ, ପଢ଼ିଛେଁ। ବଲେ ଏଟା ଫେଲ୍ ହେଲି ନଗା। ବେଡ଼ା ହେଲୁ କାରେ? ତାର୍ ବି ଗୁଟେ ବୁଦ୍ଧି ଅଛି। କାଁ ବୁଦ୍ଧି ବୋ? ବାବା ଗୁଟେ ଅଛେ ବୋ, ମୁଇଁ ଜାନିଛେଁ। ସେ କେତେ କେତେ ମୁରୁଖ ମାନକୁ ବି ମୁନୁଷ୍ ବନେଇଛେ। ଗୁଟେ କାମ କର, ତୁଇ ହେତା ଠାନକେ ଯା। ହଁ, ଜଲଦି କହ ରେ, ମତେ ଯିବାର ଅଛି, ଜଲଦି କହ। ଯେ ହେ ବାବା କେନ୍ ଠାନେ ରହେସି ଯେ ବୋ? ଯିମି। ନଦଖଣି ମଶାନ ପଦା ଦେଖିଛୁ? ହଁ। ତୁଇ ହେନକେ ନି ଯିବୁ। କାଏଁ? ହେନକେ ନି ଯିବୁ, ହେନ ଭୂତ ବାସି, ହେ ଡରାଟେ। କେତନ ଡରା ଦେଖିଛୁ? ହଁ। ତୁଇ ହେନକେ ନି ଯିବୁ। ଏଁ? ହେନ ନି ନ। କେନ ଅଛେ ଯେ କହ? କେନ ଅଛେ ସିଧା ସିଧା କହଲେ ମୁଡ୍ ଦେଖିଆ ଖବର ନି ହୋ ମେ କି। କେଲା କାଲୁ କେଲ ଖବର ପଡେ କ୍ୟା ଯେ ମୋର୍ ପାର୍ଟି ହଗି ପକାଲି ରେ ବାପ ବେଲେ। ତୁଇ ସାଲା ଗୁନ୍ଦଲଉଛୁ ମତେ। କେନ ଅଛେ ସିଧା ସିଧା କହଲେ ମୁଇଁ ମା କି ଇଟା କେବେ ନି ମୁଡ୍ ଦେଖିଆ। କାଲେ ଆଡ଼େ। ସିଧା ସିଧା କହ ବୁଝେ। ରହ, ରହ, ଅଟକ। ଇଆଡ଼େ ଗୁଟେ ଠିକ୍ ଠାକ୍। ହେନ ଗୁଟେ ବଡ଼ କୁସମ ଗଛ ଅଛେ, ତୁଇ ହେନକେ ଯିବୁ, ଟେପରିଆ ଯିବୁ, ହେନ ଗୁଟେ ଆମ୍ ଗଛ ଅଛେ, ଆମ୍ ଗଛ ତଲେ ବସିଛି। ଏ, ଚାଲ୍ ଯୋ। କାହିଁ ମା? ଏତେ ବେଲୁ ପଢି ଯାଉଛେ। ଟାଇମ୍ ହେଲାନ ଭେଲ୍। ଚାଲ୍, ସେ ବାବା ଠାନ ଯିବାର କେଁ? ନି ଯାଉ କେଁ? ଚାଲ୍। ହଁ, ହଁ, ଠିକ୍ କଥା ରେ କହିଲୁ ବୋ, ଠିକ୍, ଠିକ୍, ଠିକ୍। ଏଟା ହାଫ୍ ପ୍ୟାଣ୍ଟ କେଲା ପିନ୍ଧଛୁ ଆଜ୍ ପରୀକ୍ଷା ଆଉ। ହଁ, ସେ ପ୍ୟାଣ୍ଟ ଶୁଖେଇ ନି ଯାଇଛେ, ଏଟା ପିନ୍ଧି ଯାଏ, ଦେଖ କେନ୍ ଦିଶୁଛି। ତାର ବାବା କେ ନି ହେଲା, ଆମ୍ ଗଛ ବୁଝି, ଆମ୍ ଗଛ କେ, ଆମ୍ ଗଛ କେ, ଖଜୁର ଗଛ, ଜାମ ଗଛ, ରେ ବାବା, ବାବା, ବାବା। ଉଠ, ଉଠ, ଉଠ ବାବୁ, ଉଠ। କେଡ଼େ ଯାବର ବିପଦଟେ ତୋର ଉପରେ ପଡଲା ଯେ ଏଇଟା ସୁଖା ରଗଡ଼ି କଥା ଏଇଠି ତୁ ଝପେ ଧରି ପଡଲୁ। ପାସ୍ ହେମି କି ଫେଲ୍ ହେମି ଟିକେ ଦେଖ ନ ବାବା। ହେତ୍କି ଥିଲା ଫେର୍ ତୁଇ ମନ୍ କେ ପଚରେଇଛୁ, ତୋର ତ ମୁହଁ ଦେଖଲେ ଜଣା ଯାଉଛି ବୋ ତୁଇ ଫେଲ୍ ହେବୁ ବୋଲି। ପରକଳିଆ। ସେ କଥା ନି କହ ବାବା, ମୁଇଁ ଫେଲ୍ ଫୁଲା ହେଇଗଲେ ମୋର୍ ବା ମତେ ତାମିଲନାଡୁ ପଠେଇନବା। ରହ, ରହ, ତୁଇ ଯଦି ହେତେ କଥା କହେଲୁ ନ, ତତେ ମୁଇଁ ବଞ୍ଚାମି। ମୋର୍ ପାଖେ ଗୁଟେ ଉଷୋ ଅଛେ, ତତେ ଦଉଛେଁ। ସେଟା ତୋର କବାରେ ହେବା ଆଉ ତୁଇ ପରୀକ୍ଷା ଥି ପାସ୍ ହେବୁ। ହଁ, ସେ ଦିଅ ବାବା ସେ ଉଷୋ। ରହ, ଉଷୋ ନେବାର ଆଗରୁ ପହେଲା ଦକ୍ଷିଣା ଦିଆ ଲାଗ୍ବା। ବିଡ଼ି ଆନିଛୁ? ନାଇଁ। ଭାଙ୍ଗ? ନାଇଁ, ନାଇଁ। ଗୁଡ଼ାଖୁ? ହେଟା ତ ବିଲକୁଲ ନାଇଁ। କାହିଁ ସେ ଆଇଛୁ ରେ ତୁଇ? ପାନ୍ ବାହାର ଖାଇସ। ଜର୍ଦାର ଅଛି? ନାଇଁ, ନାଇଁ। ବୋଇଲେ ନାଇଁ। ବାବା ହେନ୍ତା ଇ ଦକ୍ଷିଣା ବୁଝ ହେଲେ ମୋର୍ ପର୍ସ ମୋର୍ ଅଛି, ପର୍ସ ଦଉଛେଁ ଧର। ଆଦେ ମୋର୍ ପର୍ସ ନିଅ। ଆଉ ମତେ ଉଷୋଟା ଦିଅ ବାବା। କେତେ ଟଙ୍କା ରଖିଛୁ? ଇଟା କାଁ କରମି? ଇଥି ତ ଚେନା ନାଇନ, ଇଥି କାଣା ମୁଇଁ ଆଚାର ଦେମି ଆଉ ଚାଟମି? 20 ଟଙ୍କାରେ ବିକି ନେବ। ଚାରଟା ସଫଲ ହେବା। 10 ଟଙ୍କିଆ ଆଉ ସାମାନ ବାରି ବି ଦିଶବାର। ଚାରଟା ସଫଲ ହେବା। ମୋର୍ ନାଁ ରାମୁଲାଲ ତ୍ରିପାଠୀ, ଘର ପଛାଡ଼େ ଅଛି ବୁଢ଼ାହାଟୀ। କେତେ କଥା କହେସି? ତତେ ତୋର୍ ନାଁ ପଚରାନି, ମୋର୍ ଉଧାରୀ ଖାତା ଥି ଲିଖବାର୍ ଲାଗି। ତତେ କାଣା ବିହା କରମି ମୁଇଁ ନ ଯେ ତୋର୍ ଜାତକ ମାଗୁଛେଁ। ହେଲା ବୋଲେ ତୁଇ ଭାଙ୍ଗ ଦୁଇ ପୁଡ଼ିଆ, ହଁ। ବିଡ଼ି ତିନିଟା, ହଁ। ଆଉ ଗୁଡ଼ାଖୁ 3 ଟଙ୍କା ରାନ୍ଧି ଆନିକରି ଆଇବୁ। ଇନ ଥିବ ତ ବାବା? ହଁ, ଇନ ଥିମି। ହେତେବେଲେ ଏନ୍ତା ଆମ୍ ଗଛେ ବଲସ, ତମେ ଏଟା ଆମ୍ ଗଛେ ବସିଛ, ହେନ୍ତା ନି କରବ ତ ଫେରି। ଏ ରାତିର୍ ଧୁକା ଗୋଟି ଥି ଯେନ୍ ଡେହି ମାନେ ପଡଲା, ହେତି ଡରେ ତ ମୁଇଁ ପଲେଇ ଯାଇନ, ଚେପେଇ ଚୁପା ହେମି କେଁ ବୋଲି। ଓ। ହେଥିର୍ ଲାଗି ଇନ ବସିଛେଁ। ହଁ। ଧର ତୋର ମୋର୍ ପର୍ସ। ବାବା, ଯଅ ସେ ଉଷ। ଏଟା ଧର। ହଁ। ବହି ପଢବୁ। ହଁ। ସିଧା ପାସ୍। ପରୀକ୍ଷା ତ ଇହାଁ ଜଷ୍ଟ ଅଛେ। ଯେ କେତେବେଲେ ପଢମି? ଆଉ ଯଦି ପଢବାର୍ ଥିଲା ବେଲେ ତୋର୍ ନିକେ କାହିଁ ଏନ୍ତି? ଇଥି ମୁଇଁ ମୋର୍ ଏରିଆକେ ନିଆ। ତୁଇ ତା ନି କହ। ତୁଇ କେତେ ପଢୁଛୁ କି? ମେଟ୍ରିକ। ଏ, ମୁଇଁ ତ ନିଜେ 7 କ୍ଲାସ୍ ତିନ୍ ଥର ଫେଲ୍ ହେଇଛେଁ। କେନ୍ତା ବାବା ନିକିଟା ଆନଲୁ ରେ? ନିଜେ 7 କ୍ଲାସ୍ ତିନ୍ ଥର ଫେଲ୍ ହେଲା, ଏଟା ଗୁଟେ ନିକେ ଆନିଛି। ମୁଇଁ ତ ଜାନିଛେଁ, ମୁଇଁ ଖାଲି ଶୁନିଥିଲି। ତ ଜାଣା ହେବା ଦେଖା ଯିବା, ଚାଲ୍ ଯୋ। ଏ ବହିରେ କାଁ କରମି ରେ ଟିକା? କଟା ବହି ଗୁଟେ ଦେଲା। ପାନିର୍ ଅଭାବ୍ ଲାଗି ସବୁ ଫୁଲ୍ ମାନେ ଶୁଖିଗଲା କେଁ ବୋ। କେଣା ବି ଇଥର ନି ପକାବାର୍, ବରକସ୍ କେଣା। ଲଟା ବି ଯେତେ ତେତେ। ଲେବର୍ ଦିଟା ଲଗେଇ କରି ଲଟା ସଫା କରିଦେଲେ ହେବା। ଆଉ ଇନ ପେନ୍ ଯେନ୍ ଖରା କରିଛେ, କାଣା କେ ପେନ୍ ଇତି ହେବା। ହଁ, ଠିକ୍ ଅଛେ, କର୍ମା ତାର୍ ସୁବିଧାଟେ। ଭଲ୍ ଯଦି ପାଇଛୁ ଏ ମତେ ଭଲ୍ ଖାଇଦେମି କେ ଜାନୁଥିବୁ। ଏ ଘିନି ଯା, ଯା, ଘିନି ଯା। ଏ? ଏଟା ତ ସାର୍ଟିଫିକେଟ। ସାର୍ଟିଫିକେଟ ନି, ସେଟା ସାର୍ଟିଫିକେଟ। ବୋଲେ ସାର୍ଟିଫିକେଟ। ସାର୍ଟିଫିକେଟ। ରହ, ମୋର୍ ବାପା ନ କହେମା, ଦେଖାମା। କେନ୍ତା ଲାଭ? ତୋରଟା କାଣା ହେବା? ତୋରଟା ତ ପୁରା ଫେଲ୍ ହେ। ହାଁ? ଫେଲ୍। ପୁରା ଫେଲ୍? ପୁରା ଫେଲ୍। ଟିକେ ଦେଲେ ପାସ୍ ହେବୁ? ଟିକେ ବି ନି। ଟିକେ? ଟିକେ ବେଲେ ସବୁ ଫେଲ୍। ବୋଲେ ମୋର୍ ବାଏ ଦେଖାମା। ଯ। ଚାଲ୍। ବାପା ଗୋ, ଆରେ ମୋର୍ ସାର୍ଟିଫିକେଟ୍। ସାର୍ଟିଫିକେଟ୍? ହଏ। ସାର୍ଟିଫିକେଟ୍ ବୋଲସନ୍ ବେ ବେଟା ମାନେ, ଏତେ ପାଠ ପଢ଼ାନି ତମକେ, ସାର୍ଟିଫିକେଟ୍ ଗୁଟେ କହି ନି ଜାନବାର୍। କାଣା ହେଲା ବୋ ଇତାର ରିଜନ୍? ତୋର୍ ପିଲା ତ କାଣା, ତୋର୍ ପିଲା ପୁରା ଫେଲ୍ ହେ। ଖେଇଦେଲୁ ରେ ବାବୁ, କେଡ଼େ ମେହନତ, କେଡ଼େ ପରିଶ୍ରମ, କେଡ଼େ ଝାଲ ବୁହା କବାର୍ କରି କରି ଆମେ ତତେ ପାଠ ପଢ଼େଇଥିଲୁ। ନିଜେ ଆମେ ନୁନ୍ ମିର୍ଚା ଧରି କରି ଭାତ ଖାଉଥିଲୁ, ତତେ ଆମେ କେଡ଼େ ସୁନ୍ଦର ଭାବେ ପଢ଼ବା ବୋଲି ଆମେ ତତେ ତୋର୍ ଉପରେ ସବୁ ଖର୍ଚ୍ଚା ପତର କରୁଥିଲୁ। ଆମେ ନିଜେ ଭୁକେ ସୁଖେ ରହିକରି ତତେ ବନେଇ କରି ଖାନା ପିନା ଦଉଥିଲୁ, ଭଲ୍ କରି ପାଠ ପଢ଼ବୁ ବୋଲି। ଆଉ ଲାଷ୍ଟକେ ତୁଇ ଇଟା ଏନ୍ତା ଇଟା ପରୀକ୍ଷା ଦେବୁ। କିଛି କଥା ନି, ଯେନ୍ତା ତ ହେଲା ହେଲା। ତୁଇ ଯେନ୍ ଫେଲ୍ ହେଇଛୁ, ସେଥିର୍ ଲାଗି ବି ଗୁଟେ ଶାସ୍ତି ଅଛେ। ଚାଲ୍, ତୋର୍ ଲାଗି ବି ଗୁଟେ କବାର୍ ଅଛେ, ହେଟା କରବୁ, ଚାଲ୍। କରବୁ ଆ। ହଁ। କାଁ କରବା ଇନ? ମୁଇଁ ବଲଦ ଦୁଇ ପଟ ଖଞ୍ଜିଥିଲି। ଇଟା ମୁଁଫଲି ଜଗାମା, ଆଜି ଜୁତମା ବୋଲି। ହଁ। ତୋତେ ତ ଖୁଏଇ ଖୁଏଇ ବଲଦ ବାହିର୍ କଲି। ପରୀକ୍ଷା ଥି ବି ତ ଫେଲ୍। ସିଆଡ଼କେ ଧର୍, ମୁଇଁ ଇଆଡ଼କେ ନଙ୍ଗଲକେ ଧର୍ମି, ହଁ। ତୁଇ ଘିଚ୍। କେତେ ଜୁତମା ଆଜି? ଯେତେ ଦେଖୁଛୁ ଇ ନଜର ଭଏର୍। ଇ ସବୁ ଇଟା? ହଁ। ଘିଚ୍। ନାଇଁ ପାରେ ବାପା। କଞ୍ଚା ହେଲା। କଞ୍ଚା ହେଲା। କେଡ଼େ ସୁନ୍ଦର ତୋତେ ପଙ୍ଖା ତଲେ ତ ବସିକରି ପଢ଼ ବୋଇଲି ତ ନି ହେଲା। ଇହାଦେ କେନ୍ତା ଖଞ୍ଚି ଯାଉଛି। ଚାଲ୍ ଘିଚ୍। ଓ ନାଇଁ ପାରେ। ଅଲଗା କେ କବାର୍ ହେଲେ କହ ବାପା, ଇଟା ନି ପାରେ ନ ମୁଇଁ। ରାମୁ, ରାମୁ, ରାମୁ। ହେଡମାଷ୍ଟର ଚିଠିଟେ ପଠେଇଛେ, ତୁଇ ଚାକିରିଟେ ପାଇଲୁ। ହେଁ? କେନ୍ ଚାକିରି? ବୁଆ, ଚାକିରି? ଇ ମେଟ୍ରିକ କ୍ଲାସଟେ ଭଲ୍ କରି ପାସ୍ କରି ନି ପାରଲା, ତାକେ ଚାକିରି ମିଲବା? କାଁ ଚାକିରି ହେ? ସେ ଜରୁଆ ଚାକିରି। ତଲେ ହେତି ଖର୍ଚ୍ଚା କରାଲି ଇନ କେ ଚଲାବ ରେ?